How to create professional YouTube channel. ତମେ ବି ୟୁଟ୍ୟୁବରୁ ପଇସା କମାବାର୍‌କେ ଚାହୁଁଛ ବେଲେ ତମର୍‌ନ ବି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ନିହାତି ଥିବାର୍ କଥା। କାଏଁ ହେଲେ ଯେ କି ୟୁଟ୍ୟୁବରୁ ପଇସା କମାବାର୍‌କେ ହେଲେ କିଛି ଡିଗ୍ରୀର ୟୁଜ୍ ନାଇଁ ହୁଏ। ସେଥିର୍ ଲାଗି ତମେ ବି ଆସାନ ଆରୁ କିଛି ନିଜର୍ ସ୍କିଲ୍‌ରୁ ପଇସା କମେଇ ପାରବ। ତ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲବାର୍ ଆଗରୁ ତମର୍‌ନ ଗୁଟେ ଜିମେଲ୍ ଆଇଡି ଥିବାର୍ କଥା। ଯଦି ନାଇଁନ, don't worry, ଆଜି ଆମେ ଫାର୍ଷ୍ଟ କେନ୍ତା କରି ଜିମେଲ୍ ଆଇଡି କ୍ରିଏଟ୍ କର୍ମା ସେଟା ଶିଖ୍ମା। ତ ଜିମେଲ୍ ଆଇଡି ବନାବାର୍ ଆଗରୁ ଯଦି ଫାର୍ଷ୍ଟ ମୋର୍ ଚ୍ୟାନେଲ୍‌କେ ଭିଜିଟ୍ କରିଛ, ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବ। କାଏଁ ହେଲେ ଯେ କି ତମର୍ ହେନ୍ତା ବାକି ଲୋକ୍ ବି ଶିଖବାର୍‌କେ ପାଇବେ। ତ ଚାଲ, କେନ୍ତା କରି ଜିମେଲ୍ ଆଇଡି କ୍ରିଏଟ୍ କର୍ମା ଦେଖ। ଜିମେଲ୍‌କେ ଓପନ୍ କରବ, ରାଇଟ୍ କର୍ଣ୍ଣରରେ ତମର୍ ପ୍ରୋଫାଇଲ୍‌କେ କ୍ଲିକ୍ କରବ, ତଲେ ଆଡ୍ ଆନାଦର ଆକାଉଣ୍ଟକେ କ୍ଲିକ୍ କରବ, ତାପରେ ଗୁଗୁଲକେ କ୍ଲିକ୍ କରବ, ଲୋଡିଂ ନେବା, ପାସୱାର୍ଡ ଦେବ, ତାପରେ କ୍ରିଏଟ୍ ଆକାଉଣ୍ଟକେ କ୍ଲିକ୍ କରବ, ଫର୍ my personal ୟୁଜ୍‌କେ କ୍ଲିକ୍ କରବ। ଇନ ତମର୍ ଫାର୍ଷ୍ଟ ନେମ୍ ଆରୁ ଲାଷ୍ଟ ନେମ୍‌କେ ଦେବ, ତାପରେ ନେକ୍ସଟକେ କ୍ଲିକ୍ କରବ। ଇନ ତମର୍ ଡେଟ୍ ଅଫ୍ ବାର୍ଥ ଦେବ ଆରୁ ତମର୍ ଜେଣ୍ଡରକେ ସିଲେକ୍ଟ କରବ, ତାପରେ ନେକ୍ସଟକେ କ୍ଲିକ୍ କରବ। ଇନ ଯେନ୍ ଗୁଟେ ହେଲେ ଜିମେଲ୍‌କେ ସିଲେକ୍ଟ କରବ ଆରୁ ନେକ୍ସଟକେ କ୍ଲିକ୍ କରବ, ତାପରେ ପାସୱାର୍ଡ ଦେବ, ଫିର୍ ନେକ୍ସଟକେ କ୍ଲିକ୍ କରବ, ତାପରେ ଫିର୍ ନେକ୍ସଟକେ କ୍ଲିକ୍ କରବ, ତାପରେ ତଲକେ ସ୍କ୍ରଲ୍ କରବ ଆରୁ I ଏଗ୍ରିକେ କ୍ଲିକ୍ କରବ। ତାପରେ ତମର୍ ନ୍ୟୁ ଜିମେଲ୍ ଆଇଡି ବନିକରି ତୈୟାର ହେଇଯିବା। ତ ଗାଇସ୍, ଇହାଦେ କ୍ରିଏଟ୍ କର୍ମା ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଉ ଗୁଟେ କଥା, ଭିଡିଓ ଏଡିଟିଂ ଉପରେ ମୁଇଁ ୱାନ୍ ବାଇ ୱାନ୍ ଭିଡିଓ ଡାଲମି, ତ ଚ୍ୟାନେଲ୍‌ରେ ଜୁଡ଼ି ରହେବେ। ତ ଗାଇସ୍, ଯଦି ମତେ ଇ ଭିଡିଓରେ ଭଲ୍ ରିସ୍ପନ୍ସ ମିଲବା ବେଲେ ଇ ମୋର୍ ଲାଙ୍ଗୁଏଜରେ ଭିଡିଓ ଡାଲମି, ନାଇହେଲେ ଭାଇ ଲାଙ୍ଗୁଏଜ ଚେଞ୍ଜ କର୍ମି। କାଏଁ ହେଲେ ଯେ କି ତମେ ବି ଜାନିଛ, ଓଡ଼ିଆ ଲାଙ୍ଗୁଏଜରେ ଭିଡିଓ ବନାଲେ ଏତେ ବି ଅଡିଏନ୍ସ ଆଟ୍ରାକ୍ଟ ନାଇଁ ହନ୍। ହେଥିର୍ ଲାଗି ଯଦି ମତେ ଇ ଭିଡିଓ ଥିନ୍ ଭଲ୍ ରିସ୍ପନ୍ସ ନାଇଁ ଆଏଲା ବେଲେ ମୁଇଁ ଲାଙ୍ଗୁଏଜ ଚେଞ୍ଜ କର୍ମି, ଲେକିନ୍ ଭିଡିଓଟା ଆସ୍ବା, don't worry. ତ ଚାଲ, ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କର୍ମା। ତମେ କ୍ରୋମ୍‌କେ ଓପନ୍ କରବ, ତାପରେ ସର୍ଚ୍ଚ ବାର୍‌ନ www.youtube.com ମାରିକରି ସର୍ଚ୍ଚ କରବ। ତ ମୁଇଁ ଯେନ୍ତା ସର୍ଚ୍ଚ କରିଛେଁ, ତମେ ବି ହେନ୍ତା ସ୍ପେସ୍ ନାଇଁ ଦେବ। ତାପରେ ରାଇଟ୍ କର୍ଣ୍ଣରରେ ତମର୍ ପ୍ରୋଫାଇଲ୍‌କେ କ୍ଲିକ୍ କରବ, କ୍ରିଏଟ୍ ଆକାଉଣ୍ଟକେ କ୍ଲିକ୍ କର। ତାପରେ ଡାଇରେକ୍ଟ ତମକୁ ଇନକେ ନେଇଯିବା। ତାପରେ ତମେ ତମର୍ ଏକର୍ଡିଂ ତମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ନେମ୍ ଦେବ ଆରୁ କ୍ରିଏଟ୍ ଚ୍ୟାନେଲ୍‌କେ କ୍ଲିକ୍ କରବ। ତାପରେ ତମର୍ ଚ୍ୟାନେଲ୍ ବନିକରି ତୈୟାର। ତମେ ତମର୍ ପ୍ରୋଫାଇଲ୍‌ର ଫଟୋ ଦେଇଦେବ। ୟୁଟ୍ୟୁବ୍‌ର କିଛି ସେଟିଂ ଜାନବାର୍‌କେ ଚାହୁଁଛ ବେଲେ କମେଣ୍ଟ କରିପାର। ତ ୟୁଟ୍ୟୁବ୍ ଚ୍ୟାନେଲ୍‌ର ବହୁତ୍ ଏନ୍ତା ସେଟିଂ ଅଛେ, ଯେନ୍ଟା କି ମୁଇଁ ଆଗକେ ଡାଲମି। ତ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ମାରିକରି କମେଣ୍ଟ କରିଦେବ। ଆରୁ ଯଦି ଇ ଭିଡିଓରେ ମତେ ଭଲ୍ ରିସ୍ପନ୍ସ ନାଇଁ ମିଲଲା ବେଲେ ମୁଇଁ ଲାଙ୍ଗୁଏଜ ଚେଞ୍ଜ କରିପାରମି। ତ ଏତ୍କି ନ ଭିଡିଓ, ବାଏ ଗାଇସ୍।